ନମସ୍କାର। ଭିଡିଓ ଛାଡ଼ବାଟା ଟିକେ ଡିଷ୍ଟର୍ବ ହେଇଯାଉଛେ, ଲାଗ ବାଡ଼ି ଟିକେ ଥିଲା, ଲାଗ ବାଡ଼ିର୍ ଲାଗି ଟିକେ ଜୋସ୍ ଥି କମାବାର୍ ପଡୁଛେ, ସୁଝବାର୍ ଲାଗୁଛେ। ଆଉ ଯାତ୍ରା ଥି ପଲେଇ ଗଲା ଉତାରୁ ଭିଡିଓ ଟିକେ ଛାଡ଼ି ନାଇଁ ହେବାର୍, ବଡ଼ା ମନ୍ ଦୁଃଖ ଲାଗୁଛେ ଆର୍ ଭଲ୍ ନାଇଁ ଲାଗବାର୍ ଇ ଲୋକକୁ। କାଣା କରାଯାଏ, ମନୁଷ୍ ଜୀବନ ପାନି ଫୁଟକା ପବନ ଥିଲେ ଥିସି। ମନୁଷ୍ ଜୀବନ ପାନି ଫୁଟକା ପବନ ଥିଲେ ଥିସି, ପବନ ଉଡ଼ିଗଲେ ଇ ମନୁଷ୍ ଜୀବନ ନାଇଁ ଥାଏ। ଯେନ୍ ଦିନଟା ତୁମେ ଜିଉଁଛ, ସେ ଦିନକେ ଭଲ୍ କରି ଜିଅଁ ଯେ, କାଏଲ୍ କାଣା ହେବା ଯେ କିହେ ନାଇଁ ଜାନି, କାଏଲ୍ କାଣା ହେବା ଯେ କିହେ ନାଇଁ ଜାନି। ଏ ମନୁଷ୍ ଜୀବନ ଯେନ୍ ଦିନଟା ସଉକ୍ ଲାଗଲା ଖାଇ ପିଇଥିବାରେ, ଯେନ୍ ଦିନଟା ଯାଣା ପିନ୍ଧବାର୍ ଅଛେ, ପିନ୍ଧବାର୍ ଲାଗି ସଉକ୍ ଲାଗୁଛେ ବେଲେ ପିନ୍ଧିଥିବାରେ, ମନୁଷ୍କେ କମ୍ ନାଇଁ ଭାବ, ଯେତେବେଲେ ଯେନ୍ ଇଚ୍ଛା ଲାଗୁଛେ ସେ ଇଚ୍ଛାକେ କରୁଥିବାର୍ କଥା, ଆର୍ ଖାଉଥିବାର୍ କଥା, ରହୁଥିବାର୍ କଥା, ବାକି କଥା ମାର ଗୁଲି, ସବୁ ଯେଇ ଦିଅ। ମନୁଷ୍ ହସି ଖୁସି ଥି ସବୁବେଲେ ଥିବାର୍ କଥା। ଇଟା ମୋର୍ ମେସେଜ୍ ଏ ତୁମକୁ ମାନକୁ। ଆଉ କାଣା କହେମି, ଜହ କହେବାର୍ ଲାଗି ତ ମୋନୁ ଟାଇମ୍ ନାଇନ। କହି କହି ଅଥା ହେଇଗଲିନ, କେନ୍ତା ଭିଡିଓ ଛାଡ଼ମି, କାଣା କର୍ମି ଯେ ମୁଇଁ ତ ଟିକେ ଜାନି ନାଇଁ ପାରବାର୍। ତୁମେ ମାନେ କମେଣ୍ଟ କରିକି କହେତ ବେଲେ ଟିକେ ଭଲ୍ ହେତା। ମୁଇଁ ଟିକେ ଜାନତି କମେଣ୍ଟରେ କେନ୍ତା ଭିଡିଓ ତୁମକୁ ଦରକାର୍ ଏ, ଆଉ କେନ୍ତା ଭିଡିଓ ଭଲ୍ ଲାଗ୍ସି ଯେ ମତେ କହେବ, ଆଉ କମେଣ୍ଟ ଥି କହେବ। ଜୟ ହିନ୍ଦ, ଜୟ ଭାରତ।